ହାଏ, ହେଲୋ, ନମସ୍ତେ ଫ୍ରେଣ୍ଡ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ଭଲସେ ନାଇଁନ ଫ୍ରେଣ୍ଡ, ମତେ ଜର୍ ହଉଛେ। ଦେଖି ପାରୁଥିବେ ମୋର୍ ଚେହେରା କେନ୍ତା ହେଇଛେ ଯେ। ଆରୁ ସମସ୍ତଙ୍କର୍ ଜର୍ ଛାଡ଼ି ସାରିଲା ପରେ ଏଇଟା ମତେ ଜର୍ ହଉଛେ। ମୋର୍ ତଣ୍ଟି ଏତେ ଚିଉଁଛେ ଯେ ମୁଇଁ ପାନି ଟିକେ ବି ପିଇ ନି ପାରବାର୍। ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ମୁଇଁ ଏଇଟା ସକାଲର୍ ସବୁ କାମ୍ ସାରିଦେଲିନ ଫ୍ରେଣ୍ଡ, ଆର୍ ଗୁଗୁଲର୍ ଲାଗି ଟିଫିନ୍ ବନଉଛେଁ। ଦେଖି ପାରୁଥିବେ, କଢ଼େଇ ଗରମ୍ ହେବାର୍ ଲାଗି ରଖିଦେଇଥିନି। ଆର୍ ଏଇଟା ଚନା ରାତିରେ ବୁତରେଇ ଦେଇଥିନି, ସେଟା ଦେଇଦେନି। ଆର୍ ଏଇଟା ପାଏନ୍ ଦେଇ ଦଉଛେଁ। ଆଲୁ ଆର୍ ନୁନ୍ ଦେଇକରି ତାହାକେ ଢାକନ୍ ଦେଇକରି ସିଝବାର୍ ଲାଗି ଛାଡ଼ିଦେମା। ସାଡ଼େ ସିଝୁଥାଉ ଫ୍ରେଣ୍ଡ, ଆମେ ଯୋଉ ଅଦା ଆରୁ ଲେସୁନ୍‌କେ ଚୁପି ଦେମା। ଦେଖୁନ୍, ଏଠାନେ ମୁଇଁ ଏଇଟା ଚୁପି ଦଉଛେଁ। ଆର୍ ଇଆଡ଼େ ମୋର୍ ଆଲୁ ଆର୍ ଚନା ବି ସିଝି ଗଲାନ। ତ ଏଇ ପ୍ଲେଟ୍‌କେ କାଢ଼ିଦେମା ଏଛେନ୍। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ତାହେଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାକେ ନି ଭୁଲବେ। ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଫ୍ରେଣ୍ଡ। ଦେଖୁନ୍, ଏଠାନେ ମୁଇଁ ଏଇଟା କାଢ଼ି ଦଉଛେଁ। ଯେତେ ଜାଣା ହେଲେ ବି ତ ଛୁଆକର୍ ଲାଗି ବନାଲେ ଚଲେ। ମତେ ଭଲ୍ ନି ଲାଗୁଥାଇ, ଏରା ବି ବନଉଥିନି। କାଁ କର୍ମା, କିହେ ନାଇନ ଘରେ, କିଏ ବନେଇଦେବା? ଦେଖୁନ୍, କେତେ ସୁନ୍ଦର ସେ ସିଝିଯାଇଛେ। ଏଇଟା କଢ଼େଇ ଗରମ୍ ହେବାର୍ ଲାଗି ରଖିଦେଇଥିନି, ତେଲ୍ ସୋରଷୋ ବି ଦେଇଦେନିନ ଫ୍ରେଣ୍ଡ। ଦେଖୁନ୍, ମୋର୍ ସୋରଷୋ ପୁରା ଫୁଟି ଗଲାନ। ତାପରେ ଦେଇଦେମା ଏଠାନେ ଆମେ ପିଆଜ୍। ପିଆଜ୍‌କେ ଭଲ୍ ଭାବେ ଭାଜିଦେମା। ଦେଖୁନ୍, ଏଠାନେ ଭାଜି ଦଉଛେଁ ମୁଇଁ। ପିଆଜ୍ ଇଆଡ଼େ ହଉଥାଉ ଆର୍ ଚାଲୁନ୍ ଆମେ ମସଲା ବାହାର୍ କର୍ମା। ଦେଖୁନ୍, ଏଠାନେ ଏଇଟା ମୁଇଁ ମସଲା ବାହାର୍ କରୁଛେଁ। ଏଇଟା ଦେଇଦେନି ଜିରା ପାଉଡର, ଧନିଆ ପାଉଡର, ଆରୁ ଚିକେନ୍ ମସଲା, ଆଉ ହଲ୍ଦି, ଆଉ ମିର୍ଚା ଗୁଣ୍ଡା। ଶୁଖା ଶୁଖା ଦେଇଦେଲେ ଜଲି ଯାଏସି ଫ୍ରେଣ୍ଡ, ହେଥିର୍ଲାଗି ମୁଇଁ ଏଇଟା ବାହାର୍ କରି କରି ଦଉଛେଁ। ଆଉ ଦେଖୁନ୍, ଇଆଡ଼େ ମୋର୍ ପିଆଜ୍ ହେଇଗଲାନ, ପିଆଜ୍ ହେଇଗଲାନ। ତାପରେ ସେ ମସଲାରେ ପାନି ଟିକେ ଦେଇକରି ଗୁଲି କରି ଦେଇଦେମା ଆମେ। ଦେଖୁନ୍, ଏଠାନେ ମୁଇଁ ପାନି ଦେଇକରି ଗୁଲି କରି ଦେଇ ଦଉଛେଁ। ହେନ୍ତା ଦେଲେ ଜଲି ଯାଏସି, ହେଥିର୍ଲାଗି ହେନ୍ତା ଏକା ମୁଇଁ ଦେସି। ଦେଖୁନ୍, ଏଠାନେ ମୋର୍ ମସଲା ଡବକି ଗଲାନ ପ୍ରାୟ। ତାପରେ ଦେଇଦେମା ଆମେ ଏଥିରେ ଟମାଟର୍। ଦେଖୁନ୍, ଦେଇଦେନି ଟମାଟର୍। ତାପରେ ଦେଇଦେମା ଆମେ ନୁନ୍। ନୁନ୍ ଦେଇକରି ଭଲ୍ ଭାବେ ମିକ୍ସ କରି ଦେଇକରି ଆମେ ଢାକନ୍ ଲଗେଇକରି ତାହାକେ ଛାଡ଼ିଦେମା। ନୁନ୍ ଆପଣଙ୍କର ଟେଷ୍ଟ ଅନୁସାରେ ଦେବେ ଫ୍ରେଣ୍ଡ। ଦେଖୁନ୍, ଏଠାନେ ମୁଇଁ ଏଇଟା ଭଲ୍ ଭାବେ ମିକ୍ସ କରିଦେଇ ସାଇନିନ। ଢାକନ୍ ଦେଇକରି 1 ମିନିଟ୍ ତକ୍ ଛାଡ଼ିଦେମା। ଦେଖୁନ୍, ଆପଣମାନକେ 1 ମିନିଟ୍ ପରେ ଦେଖଉଛେଁ ମୋର୍ ମସଲା କେନ୍ତା ହେଇଛେ ଯେ। ପୁରା ମସଲା କଷି ହେଇଗଲାନ, ଆଉ ତେଲ୍ ବି ଛାଡ଼ିଗଲାନ, ପ୍ରାୟ ହେଇଗଲାନ ମସଲା। ଏଛିନ୍ ଦେଇଦେମା ଆମେ ଆଲୁ ଆଉ ଚନାକେ ସିଝେଇ କରି ରଖିଥିଲାଟାକେ। ଦେଖୁନ୍, ଏଠାନେ ମୁଇଁ ଦେଇ ଦଉଛେଁ ଆଲୁ ଚନା। ଆଲୁ ଚନାକେ ଭଲ୍ ଭାବେ ମିକ୍ସ କରିଦେଇକରି ଫ୍ରେଣ୍ଡ, ଦେଖୁନ୍, ଏଠାନେ ମୁଇଁ ମିକ୍ସ କରିଦେନିନ। ଆରୁ ଏଇଟା ଗୁଟା ଗୁଟା ହେଇଥିଲା ଆଲୁ ଯେ ଟିକେ ମୁଇଁ ବିଲେଇ ଦଉଥିନି ଚାମଚ ସାହାଯ୍ୟରେ। ମିକ୍ସ କରିଦେଇ ସାଇନିନ, ଏଛିନ୍ ଦେଇଦେମା ଆମେ ପାଏନ୍, ପୁରା ଭଲସେ ମିକ୍ସ କରିଦେଇକରି। ମୁଇଁ ହାତେ ନି ବିଲେଇନ ବଏଲେ ହେଥିଲାଗି ଚାମଚ ସାହାଯ୍ୟରେ ବିଲାବାକେ ପଡୁଛେ। ଟିକେ ଟିକେ ଜଷ୍ଟ ବିଲେଇ ଦେଇଥିଲେ, ଟିକେ ଛୋଟ୍ ଛୋଟ୍ ପିସ୍ ହେଇଥିଲେ ଭଲ୍ ଲାଗ୍ସି। ଦେଖୁନ୍, ଏଠାନେ ମୁଇଁ ଦେଇଦେନି ପାଏନ୍। ଆପଣମାନେ କେତେ ଗ୍ରେଭି ରଖ୍ବେ, ହେତେ ଏକା ପାଏନ୍ ଦେବେ। ଦେଖୁନ୍, ମୁଇଁ ଏଠାନେ ପାଏନ୍ ଦେଇକରି ମିକ୍ସ କରିଦେନିନ। ଭଲସେ ମିକ୍ସ କରିଦେଇକରି ଆମେ ଦେଇଦେମା ଢାକନ୍। ଢାକନ୍ ଦେଇକରି 3ରୁ 4 ମିନିଟ୍ ତକ୍ ତାହାକେ ଫୁଟବା ଲାଗି ଛାଡ଼ିଦେମା। ଦେଖୁନ୍, ଏଠାନେ ଦେଇଦେନି ଢାକନ୍। ଆର୍ 3-4 ମିନିଟ୍ ପରେ ଆପଣମାନଙ୍କୁ ଦେଖଉଛେଁ କେନ୍ତା ହେଇଛେ ଯେ। ଦେଖୁନ୍, ଏଠାନେ ମୋର୍ ହେଇଗଲାନ ଆଲୁ ଚନା ଝୋଲ୍। ତାପରେ ଦେଇଦେମା ଏଥିରେ ଧନିଆ ପତର୍। ଧନିଆ ପତର୍ ଦେଇକରି ଭଲ୍ ଭାବେ ମିକ୍ସ କରିଦେମା। ଦେଖୁନ୍, ଏଠାନେ କେତେ ସୁନ୍ଦର ପୁରା ହେଇଛେ। ଏତେ ସୁନ୍ଦର ଦିଶଛେ ଯେ ନି ଖାଇବାର୍ ଥିଲେ ବି ଖାଇଦେବେ। ଦେଖୁନ୍, ହେଇଗଲା ରେଡ଼ି। ଦେଖୁନ୍, ଇଟଲି ସାଙ୍ଗେ ସର୍ଭ କରିଛେଁ ଫ୍ରେଣ୍ଡ। ଇଟଲିର ଭିଡିଓ ଆପଣମାନଙ୍କୁ ଦେଇ ନି ପାରନି, ହରବର ହରବର ହେଇକରି ବନାନି ହେଥିର୍ ଲାଗି। ଦେଖୁନ୍, ଇଟା ଆଜ୍ଞା ଆର୍ ଗୁଗୁଲି କରି ଖାଉଛନ୍। ରହୁଛେଁ, ବାଏ ବାଏ, କାଲି ଦେଖା ହମା ନୂଆ ଭିଡିଓରେ। ଭିଡିଓକେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।